ନମସ୍କାର। ସୁଭଦ୍ରା ଯୋଜନା ନୂଆ ବର୍ଷରେ ଯେନ୍ ମାନେ ଆବେଦନ କରିଛନ୍ ପ୍ରଥମରୁ, ସେମାନକେ ଦୁଇଟା କିସ୍ତି ମିଲବା 10,000 ଟଙ୍କା। ଆପଣ ମାନକେ ବି ଥରେ ଆପଣ ମାନେ ଟଙ୍କା ପାଇବେ କି ନି? ବହୁତ ଲୋକଙ୍କର କମେଣ୍ଟ ଥିଲା ଯେ ଆମରଟା ଅଣ୍ଡର ପ୍ରୋସେସ, 6 ମାସରୁ 10 ମାସ ହେଇଗଲାନ, ଆମରଟା ଟଙ୍କା ନି ମିଲବାର ବୋଲି ବହୁତ ଲୋକର ପ୍ରଶ୍ନ ଅଛେ। ଆପଣ ମାନଙ୍କର ବି ପ୍ରଶ୍ନ ଅଛେ ଯେ ଆମେ ବି ଏଥର ପଇସା ପାଇମୁ କି ନି, ଯେନ୍ ମାନେ ନୂଆ ହେଇକରି ଆବେଦନ କରିଛନ୍। ଆପଣ ମାନକେ ଲାଇଭ ପ୍ରୁଫ ସହିତ ମୁଇଁ ଆପଣକେ ଦେଖାମି ଯେ ଆପଣ ମାନେ ଏଥର ପାଇବେ କି ପଇସା ନି ପାଉନ୍। ମୁଇଁ ଗ୍ୟାରେଣ୍ଟି ସହିତ ଆପଣକେ ପ୍ରୁଫ କରି ଦେଖେଇଦେମି ଯେ ଯଦି ବି ଆପଣ ଇ ପ୍ରକାର ଯଦି କଣ୍ଡିସନ ଆପଣଙ୍କର ଯଦି ଅଛେ ବୋଇଲେ ଆପଣ ଜାନିଥନ୍ ଯେ ଆପଣ ଟଙ୍କା ସାତ ପୁରସା ତକ ଆପଣ ନି ମିଲେନ। କେନ୍ତା, ଚାଲୁନ୍ ଦେଖିବେ। ସେଥିର୍ ଲାଗି ସୁଭଦ୍ରା ଯୋଜନା ତାର ହୋମ ପୋର୍ଟାଲ କେ ଆସବାର ଲାଗି ଆପଣଙ୍କର ମୋବାଇଲ କ୍ରୋମ ବ୍ରାଉଜର ସର୍ଚ୍ଚ କରବେ, ସୁଭଦ୍ରା ଯୋଜନା ଲେଖି ସର୍ଚ୍ଚ କରବେ। ନିହେଲେ ଆମର ଭିଡିଓରେ ଡିସ୍କ୍ରିପସନ ରେ ଲିଙ୍କ ଦିଆ ହେବା, ସେନେ ଗଲେ ବି ସୁଭଦ୍ରା ଯୋଜନା ହୋମ ପୋର୍ଟାଲ କେ ଆସି ପାରବେ। ଆସଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସ ଟା ଓପନ ହେବା। ହେଲା ପରେ ଦେଖୁନ୍, ଲେଖା ହେଇଛେ ଦୁଇ ପ୍ରକାର ଅପସନ ଟା, ଅଧିକାରୀ ଲଗଇନ ଆର ଆବେଦନ ସ୍ଥିତି। ଆପଣ କାଁ କରବେ? ଆବେଦନ ସ୍ଥିତି ଉପରେ କ୍ଲିକ କରବେ। ଚାଲୁନ୍, ମୁଇଁ ଦେଖେଇ ଦଉଛେ। ଆବେଦନ ସ୍ଥିତି ଉପରେ କ୍ଲିକ କରବେ। ଆବେଦନ ସ୍ଥିତି ଉପରେ କ୍ଲିକ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସ ଟା ଓପନ ହେଇଯିବା। ତାପରେ ଆପଣ କାଁ କରବେ? ନାଗରିକ ଲଗଇନ ଅଛେ, ତାର ତଲେ ଦେଖୁନ୍ ଲେଖା ହେଇଛେ ଆଧାର ନମ୍ବର। ଆପଣ ଇ ବକ୍ସ ଭିତରେ ଆଧାର ନମ୍ବର ଦେବେ। ଆପଣଙ୍କର 12 ଡିଜିଟର ଯେନ୍ ଆଧାର ନମ୍ବର ଅଛେ, ଆଧାର ନମ୍ବର କେ ବକ୍ସ ଭିତରେ ଫିଲ୍ ଅପ୍ କରବେ। ଫିଲ୍ ଅପ୍ କଲା ପରେ ଏନେ ଗୁଟେ ବକ୍ସ ଅଛେ, ବକ୍ସ ଭିତରେ ଟର୍ମ ଆଣ୍ଡ କଣ୍ଡିସନ ଟିକ୍ କରବେ, ତାପରେ ଲଗଇନ କରବେ। ଚାଲୁନ୍, ମୁଇଁ ଲଗଇନ କରି ଦେଖେଇ ଦଉଛେ ଆପଣକେ। OTP କେ ଇ ବକ୍ସ ଭିତରେ ଫିଲ୍ ଅପ୍ କରବେ। OTP box ଭିତରେ ଫିଲ୍ ଅପ୍ କଲା ପରେ OTP number 6 digit, 6 digit ଦେଇ ସାରଲା ପରେ OTP ସହିତ ଯାଞ୍ଚ କରନ୍ତୁ ଉପରେ କ୍ଲିକ କରବେ। ଇ OTP ସହିତ ଯାଞ୍ଚ କରନ୍ତୁ ଉପରେ କ୍ଲିକ କଲା ପରେ ଦେଖୁନ୍, ଇ ପ୍ରକାର ଇଣ୍ଟରଫେସ ଟା ଲୋଡିଂ ହେବା, ଆପଣ ଅପେକ୍ଷା କରବେ। ଦେଖୁନ୍, ଯେତେବେଲେ OTP ଟା ଦେଲେ ପରେ ଲଗଇନ କଲା ପରେ ଇ ପ୍ରକାର ଇଣ୍ଟରଫେସ ଟା ଆସିଯିବା। ଆର୍ଥିକ ବର୍ଷ, ତାପରେ ଦେଖୁନ୍, ଧ୍ୟାନ ଦେବେ, ଗୁଟେ ଗୁଟେ କରି ଆପଣ ଦେଖେଇ ଦଉଛେ। ଯେତେବେଲେ ଆର୍ଥିକ ବର୍ଷ ଦେଇଛେ, ଯେନ୍ ବର୍ଷରେ ଆପଣ ଆବେଦନ କରଛନ୍, ସେ ବର୍ଷର ଅପୋଜିଟ, ଯେନ୍ଟା କି 2024 ମସିହାରେ କରଛନ୍, 2024-25 ମସିହା ଦେଖାବା। ଯଦି 2025 ମସିହାରେ ଯଦି ଆବେଦନ କରଛନ୍, 2025-26 ଦେଖାବା। ତାପରେ ଦେଖୁନ୍, ଏନେ ଶ୍ରେଣୀ, ଇ ଶ୍ରେଣୀର ଅର୍ଥ ହଉଛେ NFSA, ଯେନ୍ଟା କି ନ୍ୟାସନାଲ ଫୁଡ ସିକ୍ୟୁରିଟି ଆକ୍ଟ, ଯେନ୍ଟା କି ଗୁଟେ ହଉଛେ କେନ୍ଦ୍ର ସରକାର ତାଙ୍କର ଯେନ୍ ଚାଉଲ ପାଉଛନ୍, ଆପଣ ରାସନ କାର୍ଡ ପାଇଛନ୍, ସେଟା ହଉଛେ NFSA, ଯେନ୍ଟା କି ନ୍ୟାସନାଲ ଫୁଡ ସିକ୍ୟୁରିଟି ଆକ୍ଟ। ଆର୍ ଗୁଟେ ହଉଛେ SFSA, ଯେନ୍ଟା କି ଓଡ଼ିଶା ସରକାରଟା। ଯେ ସେ ଦୁଇଟା କାର୍ଡ ଅଛେ ରାସନ କାର୍ଡ। ଆପଣ ଯେ କୌଣସି ରାସନ କାର୍ଡ ବି ପାଇଥିବେ, ସେନେ ଯଦି ଆପଣ ଓଡ଼ିଶା ସରକାର ତରଫରୁ ରାସନ କାର୍ଡ ପାଇଛନ୍ ବୋଲେ SFSA ଥିବା, ଆଉ ଯଦି କେନ୍ଦ୍ର ସରକାର ତରଫରୁ ରାସନ କାର୍ଡ ପାଇଛନ୍ ବୋଲେ ଆପଣ SFSA ଥିବା। ତାପରେ ଏଟା ଦେଖିନେଲେ ଆର୍ଥିକ ବର୍ଷ, ତାପରେ ଶ୍ରେଣୀ, ତାପରେ e-KYC, ଇ ଆପଣଙ୍କର e-KYC biometric ଦେଇଥିବେ, ଆଙ୍ଗୁଠି ଚିହ୍ନ ଦେଲେ କମ୍ପ୍ଲିଟ ଲେଖିଥିବା। ତାପରେ ଇ ଦେଖୁନ୍ କେନ୍ ପ୍ରକାର ଲେଖା, ଯେନ୍ ମାନେ OTP ଦେଲେ ସେମାନେ ବାୟୋମେଟ୍ରିକ ପୁନର୍ବାର ଦେଇଛନ୍, ସେଥିଲାଗି ବାୟୋମେଟ୍ରିକ ଲେଖିଛେ। ସ୍ଥିତିଟା ଯଦି ଆପଣ ମାନେ ଧ୍ୟାନ ଦେବେ, ଇ ସ୍ଥିତିଟା ହେଲା ମେନ୍ ଜିନିଷଟି। ଇ ସ୍ଥିତିରେ ଯେନ୍ଟା ଏପ୍ରୁଭ ଲେଖା ହେଇଛେ, ଆପଣ ମାନଙ୍କରଟା ସେନେ ଅଣ୍ଡର ପ୍ରୋସେସ ଲେଖିଛେ। ଆପଣ ମାନଙ୍କରଟା ଯେନ୍ 6 ମାସରୁ 10 ମାସ ହେଇଗଲାନ, ଅଣ୍ଡର ପ୍ରୋସେସ ଲେଖିଛେ, ଯେନ୍ଟା କି ରାକ୍ଷୀ ପୂର୍ଣ୍ଣିମାର ଲୋକ ପଇସା ପାଇଲେ, ଆପଣ ମାନେ ପଇସା ଇ ପର୍ଯ୍ୟନ୍ତ ବି ନି ପାଇବାର। ଆଉ ଯେନ୍ଟା ନୂଆ ବର୍ଷ ବି ଯେନ୍ ମାନେ ନୂଆ ହେଇକରି ଆବେଦନ କରିଛନ୍, ସେମାନେ ଏକାଥରକେ 10,000 ପାଇଲେ ଦୁଇଟା କିସ୍ତିର, ଆପଣ ଏଥର ପାଇମୁ ବୋଲି ଆପଣ ପ୍ରଶ୍ନ କରିଛନ୍। ଦେଖୁନ୍, ଲେଖା ହେଇଛେ ଇନେ, ଧ୍ୟାନ ଦେବେ, ଏପ୍ରୁଭ ହେବାର ତାର ଅର୍ଥ ଆର ଆପଣଙ୍କର ଇ ମାନେ ଦେଖୁନ୍, ଯେନ୍ ଏପ୍ରୁଭ ହେଇଛେ ମାନେ ପଇସା ପାଇ ସାରଲେନ। ଜଣଙ୍କର ହିତାଧିକାରୀ ତାଙ୍କର ଯେନ୍ ମାନେ ସୁଭଦ୍ରା ଟଙ୍କା ପାଇ ସାରଛେ, ତାଙ୍କରଟା ମୁଇଁ ଦେଖେଇ ଦଉଛେ। ସେମାନେ ଏପ୍ରୁଭ ହେଇଛେ, ତାଙ୍କରଟା ହଉଛେ ଏଟା ରାସନ କାର୍ଡ ଅଛେ, ରାସନ କାର୍ଡ ଅଛେ ବୋଲି ସେମାନେ ସୁଭଦ୍ରା ଟଙ୍କା ପାଇଛନ୍। ଆପଣଙ୍କର ଯଦି ସୁଭଦ୍ରା ଟଙ୍କା ପାଇବାର ଲାଗିଲେ ରାସନ କାର୍ଡ ଥିବାର କଥା, ତାହେଲେ ଆପଣଙ୍କର ମା ଘରେ ଯଦି ଆପଣ ବିବାହ ନି ହେବାର ପୂର୍ବରୁ ଯଦି ବି ଆପଣ ରାସନ କାର୍ଡ ନାଁରେ ଲିଷ୍ଟ ଅଛେ ଆପଣଙ୍କର ମା ବାପା ଘରେ ବୋଇଲେ ବି ଆପଣ ସୁଭଦ୍ରା ଟଙ୍କା ପାଇବେ। ଆଉ କେନ୍ ମାନେ କଟିଛନ୍ ଏଥରେ ଅଣ୍ଡର ପ୍ରୋସେସ ଅଛେ, ସେମାନେ ବହୁତ ଦିନ ହେଲାନ, 6 ମାସ, 10 ମାସ, ବର୍ଷେ ହେଲାନ, ସେମାନେ ଅଣ୍ଡର ପ୍ରୋସେସ ଲେଖୁଛେ, ପଇସା ନି ପାଇବାର, ଟଙ୍କା ନି ମିଲବାର, କାଁଥି ଲାଗି? ଦେଖୁନ୍, ଆପଣ ଜାନି ରଖୁନ୍, ଆପଣଙ୍କର ଯେତେବେଲେ ବିବାହ କଲେ, ଆପଣଙ୍କର ବାପା ଘରେ ଯେନ୍ ରାସନ କାର୍ଡ ଆପଣଙ୍କର ନାଁ ଥିଲା, ସେ ନାଁ କେ ଯେତେବେଲେ ଚେଞ୍ଜ କରିଛନ୍ କିମ୍ବା ସେନେ କ୍ୟାନସେଲ କରିକିନି ଆବେଦନ କରିଛନ୍, ସେତେବେଲେ ଟା ସେଇଟା ଅଣ୍ଡର ପ୍ରୋସେସ, ଆପଣଙ୍କର ନାଁରେ ରାସନ କାର୍ଡ ନା ବୋଲି ଅଣ୍ଡର ପ୍ରୋସେସ ଲେଖିଛି। ଆଉ ଯେନ୍ ମାନଙ୍କର ମୂଳ ହିଁ ରାସନ କାର୍ଡ ନା, ସେମାନକେ ହିଁ ନି ମିଲେ। ଚାଲୁନ୍, ମୁଇଁ ଜଣେ ଲୋକଟା ଦେଖେଇ ଦଉଛେ, ଆପଣ ମାନେ କେମିତି ଜାନି ପାରବେ। ଯେତେବେଲେ ସୁଭଦ୍ରା ଯୋଜନା ଆବେଦନ କରିଥିଲେ, ଇ ହିତାଧିକାରୀ ତାଙ୍କର ଡିଟେଲ ଟା ଦେଖି ନଉନ୍, ଆବେଦନ ସ୍ଥିତି ତାଙ୍କର e-KYC ତାଙ୍କର କମ୍ପ୍ଲିଟ ହେଇଛେ, ତାଙ୍କର e-KYC ରେ ସେମାନେ କମ୍ପ୍ଲିଟ କରିଛନ୍, e-KYC ଦେଇଛନ୍, ତାଙ୍କର ଆଙ୍ଗୁଠି ଚିହ୍ନା ଦେଇଛନ୍, ସେଥିଲାଗି ବାୟୋମେଟ୍ରିକ ଲେଖିଛେ। ତାଙ୍କର ସ୍ଥିତି ଯେନ୍ଟା ଦେଖୁନ୍, ଅଣ୍ଡର ପ୍ରୋସେସ ଲେଖିଛେ, ଏଟା ଧ୍ୟାନ ଦେବେ। ଇ ଅଣ୍ଡର ପ୍ରୋସେସ ଯେନ୍ ମାନେ ଅଛନ୍, ସେମାନେ କାଁଥି ଲାଗି ପଇସା ନି ପାଇବାର? ମେନ୍ ଟା ହେଲା ଟଙ୍କା ନି ଆସବାର ତାଙ୍କର ବ୍ୟାଙ୍କ ଆକାଉଣ୍ଟ କେ। ସମସ୍ତେ ତ ପାଉଛନ୍, ଆମେ କାଁ ହେଲା ନି ପାଇବାର ବୋଲଛନ୍। ଅଣ୍ଡର ପ୍ରୋସେସ ଯେନ୍ ଲେଖିଛେ, ଏଟା ହଉଛେ ନନ୍ NFSA, ଯେନ୍ଟା ନନ୍ NFSA ହଉଛେ, ସେମାନେ ତାଙ୍କର ନାଁରେ ରାସନ କାର୍ଡ ଲିଷ୍ଟରେ ନାଁ ନି ନ, ସେମାନେ ଚାଉଲ ନି ପାଇବାର ତାଙ୍କର ନାଁରେ, ସେଥିର୍ ଲାଗି ଅଣ୍ଡର ପ୍ରୋସେସ ଲେଖିଛେ। ସେଟା ହଉଛେ ମେନ୍ ଟା ହଉଛେ, ଧ୍ୟାନ ଦେବେ, ନନ୍ NFSA, NFSA ସେମାନକେ ଇଥର ପଇସା ନି ମିଲେ। ଯେତେବେଲେ ତାଙ୍କର ନାଁରେ ଚାଉଲ କାର୍ଡ ଟା ନି ଥିବା, ସେତେବେଲେ ସୁଭଦ୍ରା ଯୋଜନା ଟଙ୍କା ନି ମିଲେ, ଏଟା ଧ୍ୟାନ ଦେବେ। ନି ହେଲେ ଇ ଭଉଣୀଟା 10 ମାସ ହେଲାନ ଆବେଦନ କରିଛନ୍, ଆବେଦନ କଲେ ସୁଦ୍ଧା ବି ତାଙ୍କର ପଇସା ନି ମିଲବା। ଆପଣ ଜାନଲେ, ଆପଣଙ୍କର ନାଁରେ ଯଦି କୌଣସି ତ୍ରୁଟି, DBT link ନି ଥିବା କୌଣସି ଥିଲେ, ଆପଣଙ୍କର ନାଁରେ ଯଦି ରାସନ କାର୍ଡ ଅଛେ ପଇସା ମିଲିଯିବା, ଟଙ୍କା ପେଇ ପାରବେ। ଆପଣଙ୍କର ସବୁ ଠିକ୍ ଥାଇକରି ବି ଯଦି ରାସନ କାର୍ଡ ନି ନା, ନନ୍ FSA ଅଛେ ବୋଇଲେ ଆପଣ ଜାନି ରଖୁନ୍, ପଇସା ନି ପେ, ଅଣ୍ଡର ପ୍ରୋସେସିଂରେ ଏନ୍ତା ଥିବା ନ। ଯଦି ବି ଆଗକେ ସରକାର ଯଦି ସମସ୍ତଙ୍କ ନନ୍ NFSA କେ ଯଦି ଟଙ୍କା ଦେବେ ବୋଇଲେ ଆପଣମାନେ ପାଇବେ। ମୁଇଁ ଆପଣକେ ଦେଖେଇଦେଲି ଲାଇଭ୍ ପ୍ରୁଫ ସହିତ। ଆପଣ ଦେଖିଦେଲେ ଦୁଇଟା, ଜଣେ ପଇସା ପେଲା ଲୋକଟା ଦେଖେଇଦେଲି, ଜଣେ ଅଣ୍ଡର ପ୍ରୋସେସ ଯେନ୍ ମାନେ 10 ମାସ ହେଲା ଆବେଦନ କରିଛନ୍, ସେମାନେ ଟଙ୍କା ନି ପାର, ତାଙ୍କରଟା ବି ଦେଖେଇଦେଲି। ଆମର ଭିଡିଓ ଯଦି ଆପଣମାନକେ ପସନ୍ଦ ଆସେ, ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।